ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକେ ରଖୁନ୍। ଦେଖୁନ୍, ଆଜି ମୋର୍ ରନ୍ଧା ପୁରା ସାଦା ସିମ୍ପୁଲ୍। ଡାଲି ରାନ୍ଧୁଛେଁ, ଡାଲିରେ ଆଳୁ ପକେଇଦେଇଛେଁ, କଙ୍କଡ଼ ପକେଇଦେଇଛେଁ, ଏକା ସାଙ୍ଗେ ସିଝେଇ ଦେମି। ହେଟା ପନିର୍ ଟିକେ ଯାକର ଅଛେ, ପନିର୍ରେ ପିଆଜ କାଟିଦେଇ ସାଦା ସିମ୍ପୁଲ୍ ପୁରା ସନ୍ତୁଳି ଦେମି, ସର୍ଲା। ଦେଖୁନ୍, ଖାଇଲା ବେଳେ ଦେଖାମି କାଣା କାଣା ରାନ୍ଧୁଛେଁ। ରାନ୍ଧବାର୍ ନାଇଁ ଦେଖାଏ, ଏଟା କାଣା ଦେଖାମି। ପୁରା ସିମ୍ପୁଲ୍ ଖାନା ଦେଖୁନ୍ ଆଜି ଆମର୍। ମୁଇଁ ମଝି ମଝି ଏନ୍ତା ରାନ୍ଧସି, ଯେନ୍ ଇଚ୍ଛା ଲାଗ୍ସି। ପୁରା ସାଦା ସିମ୍ପୁଲ୍ ଦେଖୁନ୍। ଏଟା ସବୁ ସିଝେଇଥିଲେ, ପିଆଜ କାଟି ଦେଇଛେଁ ଛୋଟ୍ ଛୋଟ୍ କରି। ହେଟା କିଛି ନାଇଁ ଦିଏଁ, ଖାଲି କଞ୍ଚା ମିର୍ଚା କାଟିଛେଁ, ଲୁଣ, ସୁର୍ଷ ତେଲ, ଆଉ କିଛି ନାଇଁ ଦିଏଁ। ବହୁତ୍ ଟେଷ୍ଟ ଲାଗ୍ସି ଏନ୍ତା କରି ରାନ୍ଧଲେ କଲେ ବି, ଚିଟକି ଦେଲେ ବି। ହେଲେ କାଙ୍କଡ଼ ଯେନ୍ ସିଝେଇଥିଲି ସବୁକେ ଦେଇଦେମି, ଆଉ ଗୁଟେ ନେ ଛିଟକି ଦେମି। ଦେଖୁନ୍। ବହୁତ୍ ସିମ୍ପୁଲ୍ ଆଉ ବହୁତ୍ ଟେଷ୍ଟି ଖାନା। ଆପଣମାନେ ଏନ୍ତାକି ରାନ୍ଧସନ୍ କି ନାଇଁ ଯେ କେବେ କେବେ କହେବେ, ଆଉ କରିକି ଖାଇ ଦେଖବେ କେନ୍ତା ଲାଗ୍ସି ଯେ। ଆମେ ତ ଖାଏସୁଁ ମଝି ମଝି ଏନ୍ତା, ଭଲ୍ ଲାଗ୍ସି ଆମକୁ। ଦେଖୁନ୍, ଏଟା ଭାତ ରାନ୍ଧିଛେଁ, ଏଟା ପନିର୍ ଟିକେ ଯେନ୍ ଥିଲା, କ୍ୟାପ୍ସିକମ୍, ପନିର୍, ପିଆଜ ଦେଇକି ସନ୍ତୁଳି ଦେଇଛେଁ, ଆଉ ବାଇଗଣ ଭାଜିଛେଁ, ଆଉ ଡାଲି ରାନ୍ଧିଛେଁ, ଆଉ ଲୁଣ ଲେମ୍ବୁ, ଡାଲି ଆଉ ଲୁଣ ଲେମ୍ବୁ, ହେତ୍କି ଖାନା ଆଜି ଆମର୍। କେନ୍ତା ଲାଗ୍ଲା ଯେ କହେବେ। ଆଉ ଆପଣମାନେ ବି ଏନ୍ତା ଚିଟକି ଟିକେ ଦିନେ ଖାଇ ଦେଖବେ। ପୁରା କେତେ ସିମ୍ପୁଲ୍ କିନ୍ତୁ ବଢ଼ିଆ ଲାଗ୍ସି। ଠିକ୍ ଅଛେ, ରଖୁଛେଁ। ମୋର୍ ଚ୍ୟାନେଲ୍କେ ଲାଇକ୍ କରବେ।